ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଶୁଭ ସକାଳ, ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୟ ମା ଠାକୁରାଣୀ। ତ ନୂଆ ବ୍ଲଗ୍ ଗୁଟକେ ଆଜି ମୁଇଁ ଆରମ୍ଭ କରୁଛେଁ। ତ ଆଜି ଆମେ ଯେନ୍ଟାକେ ଆସିଛୁଁ, ଏଟାକେ ଆମର୍ କୋକସରା ବ୍ଲକରେ ଅଛେ, ଆଉ ବେହେରା ପାଖାପାଖି ଅଛେ ଏଇ ଗାଁଟା। ଏଇ ଗାଁର ନାଁ ହେଲା ଯେନ୍ଟାକି ମିର୍ଜାପୁର, ଆଉ ତାଙ୍କର ଗୋଟେ ପୌରାଣିକ ନାଁଟେ ଦେଇଛନ୍ ଶ୍ରୀରାମପୁର। ଆଉ ଶ୍ରୀରାମପୁରରେ ତାଙ୍କର ସୁଚିତ୍ରା ଚିତ୍ରକେତୁ ମିଲନ ହଉଥିଲା ଏ ଗାଁରେ ନାଟକ, ଆଉ ବହୁତ ଦୂର ରନିଂ କରିଛେ, ବହୁତ ଗାଁକେ ଯାଇକରି ତାଙ୍କର ଗାଁର ପରିଚୟ ମାନେ ସୃଷ୍ଟି କରିଛେ। କିନ୍ତୁ ଏଇ ବର୍ଷଟା ତାଙ୍କରଟା ଦବି ଯାଇଛେ। ଆଉ ସେ ଗାଁରେ ଆମର୍ ଯେନ୍ଟାକି ଆମର୍ ଦଣ୍ଡପାଟ ଅଞ୍ଚଳର ଆମର୍ ମାନେ ପଡ଼ୋଶୀ ଗାଁ ବୋଇଲେ ଚଲେ, ଯେନ୍ଟାକି ଆମର୍ ଲଛିପୁର ଗାଁ। ଆଉ ସେଇ ଲଛିପୁର ଗାଁର ନାଟକଟା ଆଜି ଏଇ ଜାଗାରେ ହେଇଛେ। ତ ଏଇ ଜାଗାରେ ହେଇକରି କେତେ ଭଲ୍ ଲାଗଲା, କଳାକାର ମାନେ ସେନେ ଯେନ୍ଟାକି ଗୁରୁ ଆଜ୍ଞା ମାନେ ଅଛନ୍ ଆମର୍ ସମ୍ମୁଖରେ, ତ ସେ ଆଜ୍ଞା ମାନକେ ଆମେ ଭେଟମା ଆଉ ତାଙ୍କ ପରିଚୟ ଟିକେ ଆମେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ସାର୍, ଆପଣଙ୍କୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ଆଜ୍ଞା, ନମସ୍କାର। ତ ଆପଣ ଯେନ୍ ଆଜି ପ୍ରୋଗ୍ରାମଟା କଲେ, ଆମର ଯେନ୍ ମିର୍ଜାପୁରରେ କେନ୍ ଉପଲକ୍ଷେ ହେଇଥିଲା? ଏଟା ଉପଲକ୍ଷେ ନି ନା ଆଜ୍ଞା, ତାଙ୍କର ଗୋଟେ ଖୁସି ଅନୁଯାୟୀ ସେମାନେ ପିଲାମାନେ ଡାକିକରି ଆମକେ ଏଟା ପ୍ରୋଗ୍ରାମ କରିଥିଲେ। ଆଜ୍ଞା, ଆଜ୍ଞା। ଏ ଖୁସି ଅନୁଯାୟୀ? ହଁ, ଖୁସିରେ। ତ ଏଇଟା ଆପଣ ଯେନ୍ ଏନେ ଖୁସିରେ ସଡନ୍ ପ୍ରୋଗ୍ରାମ ହେଲା କେନ୍? ହଁ, ହଁ, ସଡନ୍ ପ୍ରୋଗ୍ରାମ ଏଟା। ଆଜ୍ଞା, ଆଜ୍ଞା। ତ କେତେଟା ପ୍ରୋଗ୍ରାମ ଖଣ୍ଡେ ଏଇ ବର୍ଷ ନାଚଲେ ନା? ଏଇ ବର୍ଷର ପ୍ରୋଗ୍ରାମ ତ ଆମର ଏଟା ହେଲା ଯେ ଏଟା 79 ପ୍ରୋଗ୍ରାମ ହେଲା। ଆଜ୍ଞା? 79। 79। ହଁ। 79 ବର୍ତ୍ତମାନ ଅଛେ ତା କି ନି? ଅଛେ ଆଜ୍ଞା। ଏବେ 25 ତାରିଖରୁ ଅଛେ। ଆଜ୍ଞା। 2-4 ଦିନ ଗୋଟେ ରେଷ୍ଟ ନେଇଛୁ ଆଜ୍ଞା। ଆଉ ଆପଣଙ୍କର ନାଟକରେ ଯେନ୍ଟା କି ମୁଇଁ ଏଇ ବର୍ଷ ଏବେ ଯେନ୍ ମାନେ ଦଶହରାର ନୂଆ ଷ୍ଟାର୍ଟିଂରୁ ମୁଇଁ ବ୍ଲଗିଂ କରୁଛେଁ, କିନ୍ତୁ ଆପଣଙ୍କର ଏଇ ବର୍ଷ ଆପଣଙ୍କର ନାଟ୍ୟ ପରିଚାଳନା କି ଗୁରୁ କିମ୍ବା ନିର୍ଦ୍ଦେଶନା କେନ୍ ବଦଲା ବଦଲି କରିଛନ୍ କି ଆପଣଙ୍କର ଯେନ୍ କଳାକାର ମାନେ ଥିଲେ ଗତ ବର୍ଷ ଠାରୁ? ଗଲା ବର୍ଷରୁ ବେଲେ ଆମର ହିରୋଇନ୍ ଗୋଟେ ବଦଲିଛେ। ଆଜ୍ଞା। ସେ ଯେନ୍ ଆମର ନବୀନ ଥିଲା, ସେ ନବୀନ ତାର ଅଲା ଜୋରକେ ଗଲା ପରେ ଆମେ ସେ ସୁବ୍ରତକେ ଆଣିଛୁ। ଆଜ୍ଞା। ଆହୁରି ଗୀତ କେତେ ନୂଆ ନୂଆ କରାହେଇଛି। ନୂଆ ନୂଆ କରାହେଇଛି। ହଏ। ତ ଆପଣ ବସବାଟା ବି ମୋର ହିସାବେ ଚେଞ୍ଜ ଥିବା ବୋଧେ। ଆପଣ ପିକଅପ୍ରେ ଆସୁଥିଲେ, ଏଇ ବର୍ଷ ଟିକେ ଟିକେ। ହଁ, ଏଇ ବର୍ଷ ବେଲେ ଟ୍ରାଭେଲର ଆଣିଛୁ ତାଙ୍କର ମ୍ୟାନେଜର। ଆଜ୍ଞା। ସେଥିନେ ଆମେ ଟ୍ରାଭେଲରରେ ଯାସ କରୁଛୁ ଆର। ଆଜ୍ଞା, ଆଜ୍ଞା। ତ ଆପଣ କାଣା କେନ ଅଭିନୟ କରସନ୍ ଆଜ୍ଞା? ଆପଣ ତ ଜଣେ ଗୁରୁ। ମୁଇଁ ତ ଏନ୍ତା କମେଡି କରସି ବଲନୁ। କମେଡି। ଆଜ୍ଞା। ଟିକେ କହ। କମେଡି ବେଲେ ଦେଖୁନ୍ ଆଜ୍ଞା, ଇନ ତ ଆମର ଇ ନାଟରେ ବେଲେ କମେଡି ବେଶୀ କରି କିଛି ନି ନା। ତ କମେଡି ଆର୍ କାଁଟା ଇନ କମେଡି ତ ନି କରବାର୍, ପୁରା ପ୍ଲେନ୍ ଅଛେ। ତ ଦୁଇ ପଦ ପରା ଟିକେ କହନ୍, ଖୁବ୍ ଆପଣ ହସେଇଛନ୍, ଦର୍ଶକ ବନ୍ଧୁମାନେ ଆପଣକେ ରସି କରି ଫସି କରି ଏ ହେଇଯାଉଛନ୍। କେଁଟା ରସେଇ କରି ଫସେଇଛେଁ ତ ଆଜ୍ଞା, ଯାହା ତ ହେବା କଥା ତ ହେଇଛେ ନା, ଆର୍ କେଁଟା ମୁଇଁ ହେଲେ ରସେଇ ଫସେଇଛେଁ ତା। ଆଜିକାଲି ତ କେତେ କେତେ ମହାନ କଳାକାର ମାନେ ଅଛନ୍ ଆଜ୍ଞା, ଆର୍ ଆମେ ତ ଏଇଟା ବଲନୁ। ତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ଆପଣ କହିବେ କି ଆମ ଦର୍ଶକ ବନ୍ଧୁମାନେ ନାଇଁ? ଦର୍ଶକ ବନ୍ଧୁ କହିବି ନା, ସେମାନେ ତ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସେମାନେ ସବସ୍କ୍ରାଇବ୍ କରବେ, ଆର୍ କରବେ, ଆର୍ ତାର ଭଲ ପାଇବା ଦେବେ, ଆର୍ ତାପରେ ଆମର ନାଟକେ ବି ଭଲ ପାଇବାକେ ଦେବେ। ଦେବେ। ଦର୍ଶକ ମା ଠାକୁରାଣୀ, ଲଛିପୁର। ଲଛିପୁର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଆଜ୍ଞା, ଆଜ୍ଞା। ହଁ, ହଁ। ଦୁଇକେ ଦୁଇ ଭଲ ପାଇବେ। ଭଲ ପାଇବେ। ବହୁତ ଧନ୍ୟବାଦ। ନମସ୍କାର। ଦର୍ଶକ ବନ୍ଧୁ, ଆମର୍ ଯେନ୍ ଆଜ୍ଞା କି ଆମର୍ ଏଇ ବର୍ଷ ଯେନ୍ଟା ଗତ ବର୍ଷ ଗୋଟେ ହିରୋଇନ୍ ଥିଲେ, ଯେନ୍ ଆଜ୍ଞା କହୁଥିଲେ ଗୁରୁ ଆଜ୍ଞା ତାର୍ ଆଗକେ, ତ ଆଜ୍ଞା ଏବେ ବର୍ତ୍ତମାନ ଏଇ ବର୍ଷ ନୂଆରେ ଆସିଛନ୍ ଆମର୍ ଲଛିପୁର ନାଟକକେ। ଆଉ ଲଛିପୁର ନାଟକ ସହିତ କିମ୍ବା କେନ୍ ନାଟକ ସହିତ ବି ମୁଇଁ ଆଜ୍ଞାକେ ବ୍ଲଗ୍ ନାଇଁ ମାରଲା, ଏଇଟା ଫାର୍ଷ୍ଟ ବ୍ଲଗ୍ ଭିଡ଼ିଓରେ ତାଙ୍କେ ସାକ୍ଷାତ କରିଛେଁ, କିନ୍ତୁ ତାଙ୍କର ଏପିସୋଡ଼ଟା ନେଇଛେଁ, ତ ତାଙ୍କର ଠାରୁ ତାଙ୍କର କଥା କିଛି ବୁଝମା ଆଉ ତାଙ୍କର ପରିଚୟ ଟିକେ ବୁଝମା। ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଆପଣକେ। ସ୍ୱାଗତ ଆଜ୍ଞା। ଆପଣ ଯେନ୍ ଇ ବର୍ଷ ଲଛିପୁର ନାଟକରେ ଅଭିନୟ କରୁଛନ୍, କେତେଟା ମଞ୍ଚ ଖଣ୍ଡେ ନାଚଲେ ନା? ଏଟା ତ ଆମର 80 ହେଇଗଲା ନା ପ୍ରୋଗ୍ରାମ କଣ୍ଟିନ୍ୟୁ। ପ୍ରୋଗ୍ରାମ। ତ ଆପଣ ତ ଆଗେ ଛତିଶଗଡ଼ରେ ଥିଲେ, ବର୍ତ୍ତମାନ କଳାହାଣ୍ଡିରେ ଅଛନ୍। ହଏ। ତ ଏଇ ବର୍ଷ ତାଙ୍କର, ଗତ ବର୍ଷ ବି ତାଙ୍କର ପ୍ରୋଗ୍ରାମଟା ହାଇ ଲେବୁଲରେ ଥିଲା, ଯେନ୍ଟାକି ନାଟ୍ୟ ଜଗତରେ ମାନେ 200 ନି ପୁରା ପୁରେଥି ଖଣ୍ଡ 9-10ଟା ଖଣ୍ଡେ ବାକି ଥିଲା। ତ ଏଇ ବର୍ଷ ଆପଣ ସେ ମାନେ ନାଟକେ ଆସିକରି ଅଭିନୟ କରୁଛନ୍, ଆଉ 80ଟା ଖଣ୍ଡେ ଆପଣ ସରେଇ ସାରିଲେ ନା ପ୍ରୋଗ୍ରାମ, ତ କେତେ ଖୁସି ଲାଗୁଛେ? ଏଇନେ ଅନେକ ଜାଗାରେ ଆକ୍ଟର ମାନେ ଅଛନ୍, ତ ସେ ବିଷୟରେ କିଛି କହନ୍। ବହୁତ ଖୁସି ଲାଗୁଛେ ଲଛିପୁର ଟିମ୍କେ ଆସିକିନା। ମୁଇଁ ତ ଭାବିନି ଥି ଦର୍ଶକ ମାନେ ଏତ୍କି ପ୍ୟାର ଦେବେ ବୋଲିକିନା। ଦର୍ଶକ ମାନକେ thank you ଦେବି, କାଏଁ ଯେ କି ଏତେ ପ୍ୟାର ଦଉଛନ୍ ଲଛିପୁରରେ। ନବୀନ ଦାଦା ଯେନ୍ତା ପ୍ୟାର ଦେଇଥିଲେ, ମତେ ବି ହେନ୍ତା ପ୍ୟାର ଦଉଛନ୍, ଆଉ ହେନ୍ତା ମତେ ଆଗକେ ନଉଛନ୍। ତ ଆପଣ ତାହେଲେ ଆପଣଙ୍କର ହିରୋଇନ୍ ଏଇନେ ଅଭିନୟ କରସନ୍, ତ ହିରୋଇନ୍ର ନାଁ କାଣା? ହିରୋଇନ୍ର ନାଁ ହଉଛି ଅଞ୍ଜଲି। ଆଜ୍ଞା, ଆଜ୍ଞା। ତ ଅଞ୍ଜଲି ତ ବଢ଼ିଆ ନାଁ ଗୁଟେ, ଯେନ୍ଟା କି ଯାହା ହଉ, ଇନ ହିରୋ ହିରୋଇନ୍ର ନାଁ ତ ସବୁ ମେଷ ରାଶି, ରେ ଯେନ୍ଟା କି ଯାଉଛେ ପ୍ରଥମ ରାଶି ମେଷ ରାଶିର। ତ ଏଇନେ ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦେନ୍, ଅଞ୍ଜଳି ଗୀତଟେ। ଆପଣ ଫାର୍ଷ୍ଟ ହିରୋଇନ୍। ଆଜ୍ଞା, ଆଜ୍ଞା। ମୋର୍ ଏଣ୍ଟ୍ରି ଗୀତଟେ କହିଦଉଛେଁ। ପିରତି କୁସୁମ ଫୁଟି ବାସ ଯାଉଛି ଚହଟି, ପିରତି କୁସୁମ ଫୁଟି ବାସ ଯାଉଛି ଚହଟି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ଫୁଲରେ ପରଜାପତି ଗାଏ ମିଳନର ଗୀତି, ଫୁଲରେ ପରଜାପତି ଗାଏ ମିଳନର ଗୀତି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଯାହା ହଉ, ଏ ବର୍ଷ ଲଛିପୁର ନାଟକ ଆସିକରି ବି ଏତେ ସୁନ୍ଦର ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ। ଆପଣଙ୍କର ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଫାର୍ଷ୍ଟ ବ୍ଲଗ୍, କିନ୍ତୁ ଆମେ ସେନେକେ ବି ଯାଇକରି ନାଇଁ ମାରିଥି। ଆପଣ ଯେନ୍ କୁମଡ଼ି କଲାର ଥିଲା, ଅନ୍ୟ ଜାଗାରେ ନାଟ ଅଭିନୟ କରୁଛନ୍, କିନ୍ତୁ ସେ ଜାଗାରେ ନାଇଁ ମାରିଥି। ତ ଆଉ ଗୋଟେ ମିଲନ ସିନ୍‌ର ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନେ। ଆସ ମୋର ଧନ, ମୋର୍ କଥା ମାନ, ଆସ ମୋର ଧନ, ମୋର୍ କଥା ମାନ, ତୁମ ପ୍ରେମେ ଅଛି ମୋ ମନ ହୋ। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ଆସ ମୋର ଧନ, ମୋର୍ କଥା ମାନ, ଆସ ମୋର ଧନ, ମୋର୍ କଥା ମାନ, ତୁମ ପ୍ରେମେ ଅଛି ମୋ ମନ ହୋ। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣଙ୍କର ଯେନ୍ ଗେଟଅପ୍ ଖୋଲବା ସମୟରେ ଯେନ୍ ଆମର ଦର୍ଶକ ବନ୍ଧୁମାନେ ଦୁଇ ପଦ କହିଲେ, ମେହନତ ଦେଲେ, ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଜ୍ଞା, ଆପଣ ବି ଆସୁଛନ୍, ଏତେ ମେହନତ କରିକିନା ଆସୁଛନ୍, ଥଣ୍ଡାରେ ବି ପ୍ରୋଗ୍ରାମ ମାନେ ସୁଟିଂ କରି ଆସୁଛନ୍। ଆମେ ଟିକେ ଟାଇମ୍ ଦେଲେ କିଛି ଅସୁବିଧା ନାଇଁ ସେ। Sir, sir. ଆମକେ ବହୁତ ଖୁସି ଲାଗ୍ସି, ଆପଣମାନେ ଆସଲ ଆମର ନାଟରେ, ମାନେ ଭିଡ଼ିଓ କଲ, ବହୁତ ସୁନ୍ଦର ଲାଗଲା, ଖୁସି ଲାଗଲା। ବହୁତ ଧନ୍ୟବାଦ ଆଜ୍ଞା। Thank you. ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍। ତ ଆଜ୍ଞାଙ୍କର ମାନେ ଫ୍ରେଶ୍ ଦିଶୁଛନ୍, ମାନେ କେନ୍ ଅଭିନୟ କରିଥିଲେ ଚିହ୍ନି ନି ପାରବାର୍, ମୁଇଁ ବି ନି ଚିହ୍ନି ପାରବାର୍। ଏବେ ବର୍ତ୍ତମାନ ତ ତାଙ୍କର ବିଷୟରେ ଟିକେ ଜାଣମା ଆଉ ତାଙ୍କର ପରିଚୟ ଟିକେ ନେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ଦୁଃଖୀଶ୍ୟାମ ଠାକୁର, ମୋର୍ ଘର ହଉଛି ପାଣ୍ଡିପଖାନ। ଆପଣ ଏଇ ନାଟକରେ କେତେ ମଞ୍ଚ ଖଣ୍ଡେ ହେଲା ଅଭିନୟ କରୁଛନ୍? ମୁଇଁ ଗଲା ବର୍ଷରୁ କରିଛେଁ। ଆଚ୍ଛା, ଆଚ୍ଛା। ଗଲା ବର୍ଷରୁ କରୁଛନ୍? ହଏ। ତ ଏଇନେ ଗଲା ବର୍ଷ ଠାରୁ କରୁଛନ୍। ତ ଆଜି ଯେନ୍ ଆମର୍ ମିର୍ଜାପୁରରେ ନାଟକ ହେଲା, ଏ ନାଟକରେ ତ ଥଣ୍ଡା ଟିକେ କମ୍ ହେଲା। ହଏ, କମ୍ ହେଲା। ଆଉ ଏଇନେ ଯେନ୍ ଏତେ ଦର୍ଶକ ଥିଲେ, ଏଇ ଗାଁରେ ଗୋଟେ ନାଟ ହଉଥିଲା, ଯେନ୍ଟାକି ଶ୍ରୀରାମପୁରରେ ସୁଚିତ୍ରା ଚିତ୍ରକେତୁ ମିଲନ ରାମ ହନୁ ଯୁଦ୍ଧ ହଉଥିଲା। ତ ବର୍ତ୍ତମାନ ଏଇ ବର୍ଷ ଟିକେ ଦବିଛେ, ଆଉ ସେ ନାଟଟା ଅନେକ ଜାଗାରେ ପରିଚୟ ସୃଷ୍ଟି କରିଛେ ତାଙ୍କର ଗାଁ ନାଁକେ। ତ ସେ ଗାଁରେ ଆପଣ ପ୍ରୋଗ୍ରାମ କରିକି କେତେ ଖୁସି ଲାଗଲା? ବହୁତ ଖୁସି ଲାଗଲା। ଆପଣ କେନ୍ ଅଭିନୟ କରସନ୍ ଆଜ୍ଞା? ମୁଇଁ ଇନ ରାଣୀ ଅଭିନୟ କରସି। ରାଣୀ ଅଭିନୟ। ଆପଣ ଅନେକ ଜାଗାରେ ରାଣୀ ଅଭିନୟ ତ କରିଛନ୍। ତ ଏଇ ଜାଗାରେ ରାଣୀ ଅଭିନୟ କେନ୍ତା ଲାଗ୍ସି? ଆପଣଙ୍କର ପାରିପଖାନରେ ତ ଗୋଟେ ନାଟ ହଉଛି। ହଁ, ମୋର୍ ଗାଁରେ ତ ମୁଇଁ କରିଥିଲି, ଏଇନ ବି ଭଲ୍ ଲାଗୁଛେ। ପୁରୁଣା କଳାକାର ମାନ ସାଙ୍ଗରେ କରବାର୍ ଲାଗି ଭଲ୍ ଲାଗୁଛେ। ତ ଆମର ଦର୍ଶକ ବନ୍ଧୁମାନକେ ଗୋଟେ ଗୀତ ପଦେ କି ଡାଇଲଗ ଟିକେ ଶୁଣେଇ ଦିଅନ୍। ପରାଣ ଧନ ଜୀବ ଜୀବନ, ପରାଣ ଧନ ଜୀବ ଜୀବନ, ତୁମେ ମୋ ରାତି ସପନ, ପବିତ୍ର ଆମରି ପ୍ରେମ, ବିଧି ବିଧାନ ଭାଗ୍ୟ ଲିଖନ, ବିଧି ବିଧାନ ଭାଗ୍ୟ ଲିଖନ, ମାଣିକ ଗଡ଼ ରାଜନ, ମାଣିକ ଗଡ଼ ରାଜନ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ଏତେ ବାଟରୁ ଆସିକରି ଗତ ବର୍ଷ ଠାରୁ ଯେନ୍ ଅଭିନୟ କରୁଛନ୍ ଆମର ଏଇ ଲଛିପୁର ଗାଁରେ, ଗତ ବର୍ଷ ବି 190 କି 95 ଖଣ୍ଡେ ପ୍ରୋଗ୍ରାମ କଲେ, 200 ତ ନେଇ ପୁରୀ, ଆଉ ଏଇ ବର୍ଷ ବର୍ତ୍ତମାନ 80କେ ମାଡ଼ିଦେଲେ ନା, କିଛି ନାଇଁ ହେଲେ ବି ଗୋଟେ ମାନେ ଦଶହରା ପୂଜା ସରିଯାଇଛେ। ତ ବହୁତ ଖୁସି ଲାଗଲା। ଆପଣମାନେ ଯେତେ କଳାକାର ମାନେ ଅଛନ୍, ଆପଣଙ୍କର ଗାଁରେ ଏଇ ବର୍ଷ ଆପଣ ନାଟ ଚାଲିଛେ, ଆପଣ ସେନେ ଅଭିନୟ କରବାର୍ ଲାଗି ଗୋଟେ ଦିନ ବୋଧେ ମାନେ ସୁଯୋଗ ପାଇଛନ୍? ନାଇଁ, କହିଥିଲେ। ତ ଆମେ ଇଆଡ଼େ ତ ଫ୍ରି ନାଇଁ ନା। ଆଜ୍ଞା। ତ ଛାଡ଼ି କରି ସେଆଡ଼େ ଯାଇ ନାଇଁ ହେବାର୍। ଆଜ୍ଞା, ତାଙ୍କର, ହଏ। ଆପଣଙ୍କର ଗାଁ ବି କମ୍ପିଟିସନ୍‌ରେ ଯାଇଥିଲେ। ହଏ, ଯାଇଥିଲା। ଯାଇଥିଲେ। ଗୋତମୁଣ୍ଡାକେ ବି ଯାଇଥିଲେ, ଏବେ ବର୍ତ୍ତମାନ ହଏ, ଗୋତମୁଣ୍ଡାରେ ବି ସେମାନେ ଥାର୍ଡ ପ୍ରାଇଜ୍ ପାଇଲେ। ପୁରସ୍କାର ନେଲେ, କୁଚାଗାଁ ବି ଯାଇଥିଲେ। ହଏ। ବହୁତ ସୁନ୍ଦର ଆଜ୍ଞା, ଆପଣ ଆଜ୍ଞା କରିକି ଆପଣ। ଦର୍ଶକ ବନ୍ଧୁ, ଆମେ ଯେନ୍‌କି ବର୍ତ୍ତମାନ ଲଛିପୁର ନାଟକର ଆଜ୍ଞା ବର୍ତ୍ତମାନ ଦୁର୍ଦାନ୍ତ ଖଳନାୟକ ଅଭିନୟ କରିଥିଲେ, ଆଉ ସେ ଅଭିନୟ ଯେନ୍ତା ତାଙ୍କର ଚମତ୍କାର, ଯେତେ ଦର୍ଶକ ମୋହିଥିଲେ, ଆଉ ପାଗଳ ସହିତ ଯେତେ ଗୋଟେ ଟକ୍କର ଲାଗିଯାଏସି, ସେ ଟକ୍କରରେ ବି ପୁରା ସାହିତ୍ୟିକ ୱାର୍ଡ ଯେନ୍ତା, ମାନେ ବାହାର କରି କରି ଦର୍ଶକକେ ମୋହିତ ହେଇଥିଲେ। ତ ସେ ବିଷୟରେ ଆମେ ଜାଣମା, ତାଙ୍କର ପରିଚୟ ଟିକେ ଜାଣମା। ସେ ଆଜ୍ଞା ଡ଼ାଡ଼ିକେ ଆମେ ଦେଖଲାକେ ଭିଲିଆନ ରୋଲ୍ ଅଭିନୟ କରିଥିଲେ, ଜାଣିଥିଲୁ, ତାଙ୍କର କଷ୍ଟ୍ୟୁମଟା, ତାଙ୍କର ଗେଟଅପ୍‌ଟା ବି ଖୋଲି ଦେଇ ସାରିଲେନ। ତ ନମସ୍କାର ଆଜ୍ଞା। ସାର୍ ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ସାର୍, ମୋର୍ ନାଁ ହଉଛି ସୁଭାଷ ଚନ୍ଦ୍ର ବାଗ। ଆଜ୍ଞା। ମୋ ଗାଁ ହଉଛି ପାଣ୍ଡ୍ରିପଖାନ, ଜୟପାଟଣା ବ୍ଲକ ସାର୍। ଆଜ୍ଞା। ତ ଏବେ ବର୍ତ୍ତମାନ ଏଇ ଲଛିପୁର ନାଟକ ତ ଗତ ବର୍ଷ ଠାରୁ ଆପଣ ଆଜ୍ଞା ଅଛନ୍। ତ ଏଇ ବର୍ଷ ଯେତେ ପ୍ରୋଗ୍ରାମ କରିଛନ୍, ତ କେନ୍ କେନ୍ ପ୍ରୋଗ୍ରାମରେ, କେନ୍ କେନ୍ ଗାଁରେ ଆପଣକେ ବହୁତ ଖୁସି ମିଲଲା, ଉତ୍ସାହିତ ମିଲଲା, ଆଉ ଆପଣକେ ବି ଭଲ୍ ଲାଗଲା, ଦର୍ଶକ ବି ଭଲ୍ କରିଥିଲେ, ସେ ବିଷୟରେ କିଛି କୁହନ୍ତୁ। ଆଜ୍ଞା, ଗୋଟେ ଗାଁରେ ମତେ ବହୁତ ଖୁସି ଲାଗଲା ଆଜ୍ଞା। ନେକ୍ସଟ ଏ ଗଲା ରାତି କରିଥିଲି ଘସିଗୁଡ଼ା ବୋଲିକରି ଗୋଟେ ଗାଁ। ଆଜ୍ଞା। ବହୁତ ଖୁସି ଲାଗଲା, ସେ ଗାଁର ଲୋକ ଯେନ୍ ସମ୍ମାନ ଦେଲେ, ଆଉ ଯେନ୍ ପ୍ରକାର ଆମକେ ସମ୍ବର୍ଦ୍ଧନା ଦେଇକରି, ମାନେ ବାଟରୁ ପ୍ରସେସନ୍ କରିକରି ନେଲା ବାଗି ନେଲେ, ସେଥିର୍ଲାଗି ମୁଇଁ ବହୁତ ଗର୍ବ ଅନୁଭବ କରୁଛେ। ଆଉ ସେ ଗାଁକେ ହିଁ ମତେ ବହୁତ ଖୁସି ଲାଗଲା। ଆଜ୍ଞା, ସେ ଗାଁ। ଆଜ୍ଞା। ଆଉ ଏମିତି ଅନେକ ଗାଁ ବି ଅଛନ୍। ଭଲ ଅଛନ୍। ସାର୍, ତ ଆପଣଙ୍କର ସିନ୍‌ଟା ତ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ। ଫାଷ୍ଟରୁ ଲାଷ୍ଟ ଆଜ୍ଞା। ଅନେକ ଗେଟଅପ୍‌ରେ ଅନେକ ଥରରେ ଯେନ୍ ବାହାରସନ୍, ଆଜ୍ଞା। ତ ଆପଣଙ୍କର ଯେନ୍ ପାଗଲ ରୋଲ୍ ଲଗେ ଯେନ୍ ଗୋଟେ ମାନେ କମେଡ଼ିଆନ ଭଳିଆ ଟାଇପ୍‌ର ଥିସି, ହଏ ସାର୍। ଆଉ ସେନେ ଯେନ୍ କଥାଟା ଟପିକ୍ କରସନ୍, ଆଜ୍ଞା। ସେ ଟପିକ୍ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ନିହାତି ସାର୍। ଆଜ୍ଞା। ଯେତେବେଲେ ଆଜ୍ଞା ପାଗଲ ମତେ କହେସନ୍ ଯେ ମୁଁ ପାଗଲ କହେସି, ମୁଁ କନିଆ ହେବ। ମୁଁ କହିସି, "ଆରେ ଶଳା, ବର କନିଆ ଖେଳ ଖେଳନ୍ତି?" କହିଲେ, "ହଁ, ହଁ, ଖେଳନ୍ତି।" "କେମିତି ଖେଳନ୍ତି?" ସେ ପାଗଳ କହେ ଆଜ୍ଞା, ପାଗଳ କହେ, "ଆରେ ମୁଁ କନିଆ ହେବି, ତାପରେ ତୁମେ ବର ହେବ।" କ'ଣ କହିଲୁ? ତୁ କନିଆ ହେବୁ, ମୁଁ ବର ହେବି, ତୋ ସହିତ ପୁଣି ମୋର ବାହାଘର ହେବ? ନା, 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 ସେମିତି ଜମାରୁ ହେବନି। ଆରେ କାହିଁକି ହେବ ସେ? ଆରେ ଖେଳିବା ଖେଳଟା, ଖେଳରେ ତୁମେ ବର ହେବ, ମୁଁ କନିଆ ହେବି। ଓହୋ, ଖେଳରେ? ହଉ, ଠିକ୍ ଅଛି, ଚାଲ ଖେଳିବା। ବସ୍ ଏତିକି ତ। ଏତିକି ଅଛି। ଆଜ୍ଞା। ବହୁତ ସୁନ୍ଦର। ଆପଣଙ୍କର ଗୀତ ଅଛି କି ନାଇଁ ଆଜ୍ଞା? ଅଛି ସାର୍। ଗୀତ ଅଛି। ଏନ୍ତା ଗୋଟେ ଯୁଦ୍ଧ ଗୀତ, ଯୁଦ୍ଧ ଗୀତ। ଗୋଟେ ଗୀତ। ହଁ, ଠିକ୍ ଅଛି ସାର୍। ଆରେ ରେ ମେଚଡ଼ ଟୋକା ଏଡ଼େ ତୋର ଟାଣ, ଆରେ ରେ ମେଚଡ଼ ଟୋକା ଏଡ଼େ ତୋର ଟାଣ, ମହାପରାକ୍ରମୀକୁ ତୁ ଦେଖାଉଛୁ ରଣ, ପେଣ୍ଡୁ ପରି ତତେ ରେ, ପେଣ୍ଡୁ ପରି ତତେ ରେ, ପଠାଇବି ଯମର ପୁରରେ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ନମସ୍କାର। ଯେହେତୁ ଆଜ୍ଞା ଆପଣ ବି ବ୍ୟସ୍ତ ଅଛନ୍, ଆଉ ଅନେକ ରାତି 80 ଦିନ ହେଲା ବୋଲୁଛନ୍। ଆଜି ଏଇଟା ଶେଷ ରାତି ଆଜ୍ଞା? ହଁ, ଶେଷ ରାତି ସାର୍, 3 ଦିନ ଗ୍ୟାପ୍ ଅଛି ସାର୍। 2-4 ଦିନ ଗ୍ୟାପ୍ ଅଛି, ଆଉ ପରେ ଆଉ ଆପଣ 25ରୁ ଷ୍ଟାର୍ଟିଂ ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ଏନ୍ତା ଚାଲିଥାଉ, କଳା ପ୍ରତି ଭଲ ପାଇବା ଥାଉ, ଆଗ୍ରହ ଥାଉ। ଏତେ ବାଟରୁ ଆପଣ ଆସିକରି ଯେନ୍ ଆମର ଲଛିପୁର ନାଟକରେ ଯେନ୍ ଅଭିନୟ କରୁଛନ୍ ଗତ ବର୍ଷ ଠାରୁ, ଆଉ ଅନେକ ଗାଁକେ ଯାଇକରି ଯେନ୍ କଳା ଦେଖ, ସାର୍। ଥାଉ ଆଜ୍ଞା। ଆଜ୍ଞା। ତ ଜୟ କଳା। ଜୟ କଳା। ଦର୍ଶକ ବନ୍ଧୁ, ଯେନ୍ଟାକି ଆମର୍ ନାଟ୍ୟ ଜଗତରେ ଗୋଟେ ଚର୍ଚ୍ଚିତ ଅଛନ୍, ଆଉ ସେ ଚର୍ଚ୍ଚିତ ନାୟକ ଯେନ୍ଟାକି ଆମର୍ ସୁବେଶ ମଶ୍ରା ଆଜ୍ଞା। ଆଉ ସେ ଆଜ୍ଞା ତ ବର୍ତ୍ତମାନ ଜାଣିଥିବେ ଆପଣ ମାନେ, 2-3 ବର୍ଷ ହେଲା ନା ସେ ଆଜ୍ଞାଟା ଆମର୍ ଲଛିପୁର ନାଟକରେ ଅଛନ୍। ଆଉ ସେ ଲଛିପୁର ନାଟକଟା ଆଜି ତାଙ୍କର୍ ନିଜର୍ ଗାଁରେ ହେଇଥିଲା। ଆଉ ସେ ନିଜର୍ ଗାଁରେ ସେ ଆଜ୍ଞା ଅଭିନୟ ଦେଖାବାର୍ ଲାଗି ଯେନ୍ଟା ଦର୍ଶକ, ତାଙ୍କର୍ ନିଜର୍ ସମ୍ପର୍କୀୟ ଲୋକମାନେ ଯେନ୍ ନାଟକେ ଦେଖୁଥିଲେ, ତ କେତେ ଖୁସି ଲାଗଲା କି ଲାଜେ ହେଉଥିଲେ, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କ ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛି ସୁବେଶ ମଶ୍ରା। ଆଜ୍ଞା। ମୋର୍ ଗାଁ ହଉଛି ମିର୍ଜାପୁର। ଆଜ୍ଞା। ମୋର୍ ବ୍ଲକ ହଉଛି କୋକସରା। ଆଜି ଆପଣଙ୍କର ଗାଁରେ ପ୍ରୋଗ୍ରାମ ହେଲା ଆଜ୍ଞା। ସାର୍। ଆପଣ ତ ଏଇ ସୁଚିତ୍ରା ଚିତ୍ରକେତୁ ମିଲନ ଆପଣଙ୍କର ଗାଁରେ, ଆପଣ ମାନେ ଚିତ୍ରକେତୁ ରୋଲ୍, ହଁ। କେତେ ବର୍ଷ ଖଣ୍ଡେ କଲେ? ଚିତ୍ରକେତୁ ରୋଲ୍ ତ ଆମର୍ 2014ରୁ କଲି। ଆଜ୍ଞା। 2022ରେ ସେଟା ମାନେ ହେଇଗଲା। ଚେଞ୍ଜ ହେଇଗଲେ। ହଏ। ତ ଆପଣଙ୍କର ଗାଁରେ ଅଭିନୟ, ମାନେ ଏଇ ନାଟ ମଞ୍ଚରେ ଆପଣଙ୍କର ଗାଁ ନାଟ ହଉ କିମ୍ବା ଅନ୍ୟ ଗାଁ ନାଟରେ କେତେ ଥର ଖଣ୍ଡେ କରିଛନ୍ ଆପଣଙ୍କର ଗାଁରେ? ମୋର୍ ଗାଁରେ ତ 4-5 ଥର ଭଲିଆ ହେଇଯିବା। ତ କେନ୍ତା ଲାଗ୍ସି ଆଜ୍ଞା ନିଜର ଗାଁରେ କରବାର୍ ଲାଗି? ବହୁତ ଭଲ୍ ଲାଗ୍ସି ଆଜ୍ଞା। ସବୁ, ହଁ। ନିଜର ବାପା ମା, ନିଜର ସମସ୍ତେ ବନ୍ଧୁ ବାନ୍ଧବ, ଥିସନ୍। ନିଜର ମିତ ଗୋତେ ସବୁ ଥିସନ୍। ଆଜ୍ଞା, ବହୁତ ଖୁସି ଲାଗ୍ସି। ଆଜ୍ଞା। ଅଭିନୟ କରି ସାରଲା ପରେ ଆପଣକେ ଭୁଲ ଧରସନ୍ କି ନାଇଁ, ଇନ ଟିକେ ଏନ୍ତି ହେବାର କଥା, ଇନେ ଏନ୍ତି ହେବାର କଥା? ଆପଣ ସେଟା ତ ଆମର୍ ଗାଁର ଯେନ୍ ମାନେ ବୟୋଜ୍ୟେଷ୍ଠ ଲୋକମାନେ ଅଛନ୍, ସେମାନେ କହେସନ୍, ଏଟା ଇନ ଏନ୍ତା ହେବା, ସେନ୍ତା ହେବା ବୋଲିକରି ଭୁଲ୍ ଧରି କରି କହେସନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଗୋଟେ କଳାକାର ଗାଁ, ଆପଣଙ୍କର ଗାଁ ବି ସୁଚିତ୍ରା, ଚିତ୍ରକେତୁ ବହୁତ ଦୂରକେ ଯାଇକରି ବହୁତ ନାମ ଅର୍ଜନ କରିଛେ ଆଜ୍ଞା, ଯେନ୍ଟା କି ଆପଣଙ୍କର ମାନେ ପୌରାଣିକ ମତରେ ଶ୍ରୀରାମପୁର ଆପଣଙ୍କର ଗାଁ ନାଁ। ତ ବହୁତ ଖୁସି ଲାଗଲା ଆଜ୍ଞା। ଆପଣ ତ ଆମର ଦର୍ଶକ ବନ୍ଧୁମାନକେ ଗୀତ ପଦେ ଟିକେ ଶୁଣେଇ ଦେନ୍, ଆପଣଙ୍କର ତ ଗୀତ ମଧୁର ଆଜ୍ଞା। ଆଉ ଠିକ୍ ଅଛି। ଆଜ୍ଞା। ତୁ ମୁଁ ଗୋଟେ ଡାଲର ଶୁଆ ସାରି, ତୋ ଦୁଃଖରେ ଦୁଃଖୀ ମୁଁ, ଗଢ଼ିବା ଯେ ବସା ଯେ ଆମରି, ତୋ ସୁଖରେ ସୁଖୀ ମୁଁ। ସରଗର ପରୀ ଅଟୁ ତୁ ଅପ୍ସରୀ, ସରଗର ପରୀ ଅଟୁ ତୁ ଅପ୍ସରୀ, ମନକୁ ତୁ କରିଛୁ ଚୋରି। ଆସ ଗାଇ ଯିବାରେ ଆମେ ସୁଖ ସପନ ଲୋରି, ଆସ ଗାଇ ଯିବାରେ ଆମେ ସୁଖ ସପନ ଲୋରି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ବର୍ତ୍ତମାନ ଆମର କଳାକାର ଆଜ୍ଞା ମାନେ ଆଗକେ କହିଯାଇଛନ୍, ଆଗେ ଭିଡ଼ିଓ ମାଧ୍ୟମରେ ଅଛେ, 80ଟା ଖଣ୍ଡେ ମଞ୍ଚ କରିଛୁଁ। ଆଜ୍ଞା। ତ ଆପଣଙ୍କର ଗତ ବର୍ଷ ଯେନ୍ଟା କି ନବୀନ ଆଜ୍ଞା ଆପଣଙ୍କର ସାଥିରେ ଯୋଡ଼ି ଥିଲେ। ଆଜ୍ଞା। ଆଉ ଏ ବର୍ଷ ଯେନ୍ଟା କି ଆମର ସୁବ୍ରତ ଆଜ୍ଞା ଆପଣଙ୍କ ସହିତ ଯୋଡ଼ି ଅଛନ୍। ଆଜ୍ଞା। ତ ଦୁଇଟା ଯୋଡ଼ି ଭିତରେ ଆପଣ କାଣା ଫିକା ଫିକା ଲାଗୁଛେ, ନା ଟିକେ ଅଡ଼ ଅଡ଼ ଲାଗୁଛେ, ନା ସେମ୍ ଟୁ ସେମ୍ ଲାଗୁଛେ, ସେ ବିଷୟରେ କିଛି? ନାଇଁ, ହେନ୍ତା ତ କିଛି ନାଇଁ ଲାଗବାର୍। ଆଜ୍ଞା। ତାକର୍ ଜାଗାରେ ସୁବ୍ରତ ଆସଲେ, ଆଜ୍ଞା, ବି ସେ ସେନ୍ତା ଏକା ଅଭିନୟ କରୁଛନ୍, ଆଜ୍ଞା, ବହୁତ ବଢ଼ିଆ ହିସାବରେ। ଆଜ୍ଞା। ଆର୍ ଦର୍ଶକ ବି ଭଲ୍ ପାଉଛନ୍। ସେନ୍ତା ଦର୍ଶକର କହେବାର୍ ହିସାବରେ ବି, ଆଜ୍ଞା, ତା ନବୀନର ଜାଗାରେ ସୁବ୍ରତ ଆସଲେ ବି ନାଟଟା ଭଲ୍ ଶୂନ୍ୟସ୍ଥାନ ପୂରଣ ହଉଛେ। ନବୀନ ଆଜ୍ଞା ଭଲ୍ ଅଭିନୟ କରୁଥିଲେ, ହଁ। ବର୍ତ୍ତମାନ ସୁବ୍ରତ ଆଜ୍ଞା ଭଲ୍ ଅଭିନୟ କରୁଛନ୍। ଆଚ୍ଛା, ଆପଣଙ୍କର ଯେନ୍ ସୁବ୍ରତ ଆଜ୍ଞା ଅଛନ୍, କେତେ ମଞ୍ଚ ଖଣ୍ଡେ ଆପଣ ଯୋଡ଼ି ହେଇଛନ୍ ଏବେ? କେତେ ମଞ୍ଚ ଖଣ୍ଡେ ବେଲେ ଏବେ ତ 80 ହେଇଗଲା। 80? ଆଜି। ଆଜ୍ଞା, ଆଜ୍ଞା। ଆମର ମିର୍ଜାପୁର ଷ୍ଟେଜ୍ 80 ନମ୍ବର ଷ୍ଟେଜ୍ ହେଇଗଲା। ଆଜ୍ଞା। ତ ବହୁତ ଖୁସି ଆଜ୍ଞା। ତ ଗୋଟେ କଥା, ଆଉ ଗୋଟେ ଗୀତ, ଆମର ଗୋଟେ ପୁରୁଣା ଗୀତ, ଆପଣଙ୍କର ଯେନ୍ ଥିରି ଥିରି ମୂଳ, ହଁ, ହଁ। ସେ ଗୀତଟି ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେନ୍। କାଣା କି ଗୀତ, ପୁରୁଣା ଗୀତ ହେଲେ ବି ଗୀତର ତାର ଗୋଟେ ଏଇଟା ଅଛେ, ଦମ୍ ଅଛେ। ଆଉ ସେ ଗୀତଟା ନୂଆ ଭଳିଆ ରଙ୍ଗବତୀ ଯେନ୍ତା ବୁଢ଼ା ହେଇଗଲା, ସେ ସିଙ୍ଗର ବୁଢ଼ା ହେଇଗଲା, ଏମିତି ରଙ୍ଗବତୀ ଗୀତଟା ଏବେ ବର୍ତ୍ତମାନ ବି ୟଙ୍ଗ ଅଛେ, ସେ ଭଳିଆ ଆପଣ ସେ ଗୀତ ବି ୟଙ୍ଗ ଅଛେ। ଥିରି ଥିରି ବେଲେ ସାର୍ ଯେନ୍ ପହଲା ହିରୋଇନ୍ କରିଥିଲା ଟାଇମ୍ର। ସେ ସମୟରେ। ହଁ। ଥିରି ଥିରି ସୁଚିତ୍ରା ସୁନ୍ଦରୀ ଯୌବନୀ ଗୁରି, କନକ ବରନା ବାମା ବିଦୁମୁଖୀ ସୁଚତୁରୀ। ଢଲି ଢଲି ନାଚି ଯାଏ ମାରି କରତାଲି, ତାଲି, ତାଲି, ସେ ସୁଚିତ୍ରା ସୁନ୍ଦରୀ। ଢଲି ଢଲି ନାଚି ଯାଏ ମାରି କରତାଲି, ତାଲି, ତାଲି, ସେ ସୁଚିତ୍ରା ସୁନ୍ଦରୀ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ନାଟରେ, ଆପଣଙ୍କର ଗାଁ ନାଟର ଗୀତ ପଦେ ବି ଆମର ଦର୍ଶକ ବନ୍ଧୁମାନକେ ଶୁଣେଇଥିଲେ ବି। ସାର୍। ବର୍ତ୍ତମାନ ଆଉ ଗୋଟେ ଗୀତ ଅଛି ଆଜ୍ଞା, ସେ ଗୀତ ବି ତ କିଛି ଧରବା ଲୋକ ଧରୁଛନ୍, ଆପଣଙ୍କର ଯେନ୍ ହାଇଲାଇଟ୍ ହେଇଥିଲା ଓ ବସନ୍ତେ, ସେ ଗୀତ ପଦେ ଯୋଉ ସାର୍। ହଁ, ଠିକ୍ ଅଛି ସାର୍। ଓ ବସନ୍ତେ, ବସନ୍ତ ବା ବହେ ଧୀର ଧୀର, ରାଜକୁମର ମୁଁ, ରାଜକୁମର ମୁଁ, ରାଜକିଶୋର, ରାଜକୁମର ମୁଁ, ରାଜକୁମର ମୁଁ, ରାଜକିଶୋର। ମାଣିକ ଗଡ଼ ଯଜ୍ଞ ଦତ୍ତଙ୍କ ସୁତ, ଅଭୟ ଭ୍ରାତ ପ୍ରମୋଦିନୀ ମୋ ମାତ, ଅକ୍ଷୟ ନାମରେ ହେଲି ନାମିତ, ରାଜକୁମର ମୁଁ, ରାଜକୁମର ମୁଁ, ରାଜକିଶୋର, ରାଜକୁମର ମୁଁ, ରାଜକୁମର ମୁଁ, ରାଜକିଶୋର। ବହୁତ ସୁନ୍ଦର ଆଜ୍ଞା। ତ ଏଇ ନାଟର ଗୀତ ଏକା ସେଟା? ହଁ। କେନ୍ତା ଆପଣ ବନ୍ଦ କରିଦେଲେ? ସେନ୍ତା ତ ଦର୍ଶକ ବନ୍ଧୁକେ ନୂଆ ନୂଆ ଅପଡେଟ୍ ଦେବା। ନୂଆ ନୂଆ ଗୀତ ବି ବସାନି ବସା ଟିକେ ଚେଞ୍ଜ ଅପଡେଟ୍ ଦେବା ଲାଗି ଆମେ ଚାହେଁନୁ। ଆଜ୍ଞା, ଆଜ୍ଞା। ସବୁଦିନ ଗୋଟେ ଗୀତକେ ଗାଉଥିଲେ ବି ଦର୍ଶକ ଶୁଣି ଶୁଣି କରି ସେମାନକେ ଟିକେ ଟିକେ ଭଲ୍ ନାଇଁ ଲାଗେ। ଗୋଟେ ଜିନିଷକେ ମାନେ ପୋଷାକ ବି ଗୋଟେ ଜାମାକେ ପିନ୍ଧୁଥିଲେ ଆଗେ ପୁରୁଣା ହେଇକରି ମଇଲା ହେଇକରି ଭଲ୍ ନାଇଁ ଲାଗେ। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ସେମିତି ବସାନି ବସା ଆପଣଙ୍କର ଗୁରୁ ବି ଭଲ୍ ଅଛନ୍ ବୋଲି ସେମିତି ଚେଞ୍ଜ କରୁଛନ୍। ସାର୍। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର ଗାଁ ପ୍ରୋଗ୍ରାମ ହେଲା, ସୁରୁଖୁରୁରେ ସରିଗଲା। ଆଜ୍ଞା। ଆଉ କିଛି ଅସୁବିଧା ନାହିଁ। ଅସୁବିଧା ନାହିଁ ସାର୍। ଆଜ୍ଞା। ତ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ, ନମସ୍କାର। ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ କଳାକାର ଆଜ୍ଞା ଅଛନ୍। ତ ସେ ଆଜ୍ଞା ଇ ନାଟକରେ ସେକେଣ୍ଡ ହିରୋଇନ ଅଭିନୟ କରିଥିଲେ। ତ ତାଙ୍କର ବିଷୟରେ ତାଙ୍କ ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞାଟା ଗତ ବର୍ଷ ଠାରୁ ଅଛନ୍, ଗତ ବର୍ଷ ଠାରୁ ଅଧିକ ଆଗରୁ ବି ଅଛନ୍, ମୁଇଁ ତ ନାଇଁ କହିପାରେ ତାଙ୍କର ଏଇଟା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଯଦୁମଣି ରଣା, ମୋର୍ ଗାଁ ହଉଛେ ପଲସପାଣି, ଜିଲ୍ଲା କଳାହାଣ୍ଡି। ଆଜ୍ଞା। ଆପଣ ଏଇ ଲଛିପୁର ନାଟକରେ କେତେ ବର୍ଷ ଧରି ହେଲାନା ଆପଣ ଅଭିନୟ କରି ଆସୁଛନ୍? ଲଛିପୁର ନାଟରେ ମୋକେ 8 ବର୍ଷ ହେଇଗଲାନା ଆଜ୍ଞା। ଆଜ୍ଞା, ଆଜ୍ଞା। ତାଙ୍କର ଫାର୍ଷ୍ଟ ନାଟ ଲଗ୍ନ ଷ୍ଟାର୍ଟ? ହଁ, ଫାର୍ଷ୍ଟ ନାଟରୁ ଷ୍ଟାର୍ଟିଂରୁ ଅଛେ ମୁଇଁ। ଆଜ୍ଞା, ଆଜ୍ଞା। ସେ ନାଟଟା ବହି ଟିକେ କହନ୍। ସେ ନାଟର ବହି ନାଁ ହଉଛେ ଭାଇ ଭାଙ୍ଗିଦେଲା ମୋ ଶଙ୍ଖା ସିନ୍ଦୁର, ବିଧବା ମାର ଯୋଗ୍ୟ ସନ୍ତାନ। ଆଜ୍ଞା, ସେଠାରୁ କରି ଆସୁଛନ୍? ସେଠାରୁ କରି ଆସୁଛନ୍। ତ ମାନେ ସେକେଣ୍ଡ ହିରୋଇନ କରୁଛନ୍ ନା ଫାର୍ଷ୍ଟ ହିରୋଇନ କରୁଛନ୍? ସେ ବେଲେ ମୁଁ ଫାର୍ଷ୍ଟ ହିରୋଇନ କରିଥିଲି। ଏଇ ବହିରେ ବି ଗୋଟେ ବର୍ଷ ଫାର୍ଷ୍ଟ ହିରୋଇନ କଲି, ତାପରେ ମୁଁ ସେକେଣ୍ଡ ହିରୋଇନ କରୁଛେ। ଆପଣଙ୍କର ଗାଁ କି ନାଁ ବୋଇଲେ ଆଜ୍ଞା? ପଲସପାଣି। ପଲସପାଣିରେ ତ ଗୋଟେ ପୌରାଣିକ ନାଟ ଏବେ ଷ୍ଟାର୍ଟିଂ ହେଇଛି। ହଁ, ଚାଲିଛେ। ଯେ ଆପଣ ସେନେ ଅଭିନୟ କରବେ କି କହି? ସେନ ମୁଇଁ ଫାର୍ଷ୍ଟରେ ଅଭିନୟ କରିଥିଲି, ଯେତ୍କି ବେଲେ 2014ରେ। ଆଜ୍ଞା। ସେ ବେଲୁ ସେ ବହିରେ କରିଥିଲି, ତାପରେ ସେ ବହି ଛାଡ଼ିଦେଲା ପରେ ମୁଇଁ ଦୁସରା ଗାଁ ମାନତି। ବହୁତ ସୁନ୍ଦର ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ଟିକେ ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା। କଥା କିମ୍ବା ଗୀତ ପଦେ। ଫୁଲ ଉଦ୍ୟାନର ଗୀତ ଗୋଟେ କହିଦେଇଛେ। ଆଜ୍ଞା। ଦେଖ ଦେଖ ଲୋ ସଖୀ ଏଇ ଫୁଲ ଉଦ୍ୟାନ, ଦେଖ ଦେଖ ଲୋ ସଖୀ ଏଇ ଫୁଲ ଉଦ୍ୟାନ, ମହ ମହ ମହକି ଯାଉଛି ନାନା ଜାତି କୁସୁମ। ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେଡ଼େ ଶୋଭନ। ଜୁଇ ଯାଇ ଗୋ ଜୁଇ ଯାଇ, ଜୁଇ ଯାଇ ଗୋ ଜୁଇ ଯାଇ। ଏ ସଙ୍ଗାତେ, ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେଡ଼େ ଶୋଭନ। ମହ ମହ ମହକି ଯାଉଛି ନାନା ଜାତି କୁସୁମ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ବର୍ଷ ତ ଆପଣ 80 ଷ୍ଟେଜ୍ ଖଣ୍ଡେ ନାଚି ସାରିଲେ ନାଇଁ? ହଁ, ଆଜି 80 ପୁରଲା ସାର୍। ଆଜ୍ଞା, ଆଜ୍ଞା। ତ ଏଇ ବର୍ଷ ଦୁରିଆକେ ବେଲେ କେନ୍ ଜାଗାକେ ଯାଇଛନ୍ ନାଟ ପ୍ରୋଗ୍ରାମରେ? ଦୁରିଆ ବେଲେ ନୂଆପଡ଼ା ଡିଷ୍ଟ୍ରିକ୍ଟ ଯାଇଛୁଁ। ଆଉ ରାମପୁର ଆଡ଼େ? ରାମପୁର ଆଡ଼େ ନାଇଁ ଗଲା ଏରିଆ। ଆଜ୍ଞା, ଆଜ୍ଞା। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ଯାଇଛନ୍? ହଁ, ନୂଆପଡ଼ା ଡିଷ୍ଟ୍ରିକ୍ଟ ଯାଇଛୁଁ। ତ ବର୍ଷା ଯେନ୍ ଆପଣ ଏଇ ବର୍ଷ ତ ନାଟ କଲେ ବର୍ଷା ବି ହେଇଛେ। ହଁ, ବର୍ଷା। ତ କେତେଟା ବର୍ଷା ଯୋଗୁଁ କ୍ୟାନସଲ୍ ହେଇଛେ? ବର୍ଷା ହେ ତିନିଟା ଖଣ୍ଡେ କ୍ୟାନସଲ୍ ହେଇଛେ। ଆଜ୍ଞା। ସେଟା ଫିଲ୍ଅପ୍ ହେଇଗଲା କି? ହଁ, ସେଟା ବି ହେଇ ସାରିଲାନ। ତ ବହୁତ ଧନ୍ୟବାଦ ଆଜ୍ଞା, ଆମର ଯେନ୍ ଚ୍ୟାନେଲ୍ ମାଧ୍ୟମରେ ଦୁଇ ପଦ ଯେନ୍ କହିବାର ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଯେନ୍ଟାକି ନାଟକର ମୁଖ୍ୟ ଅଭିନୟ, ଯେନ୍ଟାକି ମୁଖ୍ୟ ମାନେ ଫାର୍ଷ୍ଟ ଷ୍ଟାର୍ଟିଂରେ ବାହାରସନ୍, ତ ରାଜା, ଆଉ ରାଜା ବିନୁ ଏକ ଖଲ ସୃଷ୍ଟି ହେଇକରି ସେ ରାଜାକେ ମାନେ ଦାଣ୍ଡର ଭିକାରୀ ବି କରସନ୍ କି ତାଙ୍କର ଶାସନକେ ବି ଗାଦିକେ ବି ହାସଲ କରସନ୍। ତ ସେ ରାଜା ଭୂମିକାରେ ଯେନ୍ ଆଜ୍ଞା ଅଭିନୟ କରିଥିଲେ, ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ଆମେ ବୁଝମା। ତ ନମସ୍କାର। ନମସ୍କାର ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛେ ଦେବକିଶୋର ଭଇଁସାଲ। ଆଜ୍ଞା। ମୋର୍ ଗ୍ରାମ ହଉଛେ ଅଏଲାଜୋର। ଆଜ୍ଞା। ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ବହୁତ ଧନ୍ୟବାଦ ଆଜ୍ଞା। ଆପଣ କେତେ ବର୍ଷ ହେଲାନ ଆମର ଲଛିପୁର ନାଟକରେ କରୁଛନ୍ ଅଭିନୟ? 4 ବର୍ଷ ହେଇଯିବା ସାର୍। 4 ବର୍ଷ। ହଁ। ଆପଣଙ୍କର ଗାଁରେ ବି ତ ଦୁଇଟା ନାଟ ହଉଛେ ସାର୍। ହଏ, ହଏ। ଆପଣ ସେନେ କରବାର୍ ଲାଗି କିନେ ସୁଯୋଗ ମିଲଛେ କିନି ଆପଣକେ? ନାଇଁ, ନାଇଁ, ସେନେ ଏବେ ତକ୍ ବି ମୁଇଁ ନାଇଁ କରବାର୍ ତାର୍ ରୋଲ୍। ଆଜ୍ଞା। ହଏ, ଇନେ ତ ଆଗରୁ ମୁଇଁ ଲଛିପୁର ଅଭାବ ସ୍ୱଭାବରେ ବି। ନାଇଁ, ଆମର ତ କଣ୍ଟିନ୍ୟୁ ପ୍ରୋଗ୍ରାମ ଚାଲିଛି ନା ଲଛିପୁରରେ। ଆରେ ହେନେ ଆର୍ କି ନାଇଁ କରବାର୍। ନାଇଁ କରବାର୍ ନାଇଁ ଆଜ୍ଞା। ଆଉ ଆମର ଏଇ ଲଛିପୁରରେ ଏବେ ବର୍ତ୍ତମାନ ଗତ ବର୍ଷ ବି ତ ଅଧିକା ପ୍ରୋଗ୍ରାମ ହେଲା, ଏଇ ବର୍ଷ ବି ହେଲା। ଏ ବର୍ଷ ବି କଣ୍ଟିନ୍ୟୁ ଚାଲିଛି। ଆଜ୍ଞା, ଆଜ୍ଞା। କାଲି 79 ପ୍ରୋଗ୍ରାମ ସରିଗଲା ଆମର। ଆଜି 18। ହଁ, ନାଇଁ, ନାଇଁ। ଆଜ୍ଞା। ଆଜି ସେ ବୋଧେ 79 ସରିଗଲା। ସାର୍, ତ ଏଇ ବର୍ଷ ବର୍ତ୍ତମାନ ଆପଣଙ୍କର ଅଁଲାଜୋରର ଯେନ୍ଟାକି ହିରୋଇନ୍ ବାନ୍ଧିଥିଲେ, ନବୀନ ଆଜ୍ଞା ଥିଲେ, ଆପଣଙ୍କର ସାଙ୍ଗେ ବି ଜାନା ନା। ହଁ, ହଁ। ତ ଏଇ ବର୍ଷ ତ ନେଇ ନା? ନାଇଁ। ତ ଆପଣ ମୁଇଁ ଏକଲା ଯାସ କରିଛେଁ। ଏକଲା ଯାସ। ଆରୁ ନାଟ କରବାର୍ ଲାଗି ବି ଆମର ଯେନ୍ ସୁବ୍ରତ ଆଜ୍ଞା ଆସିଛନ୍। ହଏ, ହଏ, ହଏ। ତ ସେ ଆଜ୍ଞା ବି ତ ତାଙ୍କର ଜାଗାରେ ନାଇଁ, ଭଲ୍। ସେ ଭଞ୍ଜା, ତାକର୍ ଜାଗାଟା ସୁବ୍ରତ ଭାଇ ଭଲ୍ ଫିଲ୍ଅପ୍ କଲେ। ଆଜ୍ଞା, ବଢ଼ିଆ, ହଁ। ତ ଆପଣଙ୍କର ଗାଁରେ ଆପଣ ଅଭିନୟ କରବାର ସୁଯୋଗ ନାଇଁ ମିଲେ ନାଇଁ କି ସାର୍? ନାଇଁ, ସୁଯୋଗ ମିଲତା ନାଇଁ ମିଲତା ସେଟା ତ ଅଲଗା କଥା ବୋଲାନୁ, କିନ୍ତୁ ମୁଇଁ ତ ଲଛିପୁର ପ୍ରୋଗ୍ରାମ କଣ୍ଟିନ୍ୟୁ ଚାଲିଛେ ନା। ଆଜ୍ଞା। ଆରେ ଘରେ ଏକା ନାଇଁ ନା ସେଟା, ଆରେ ମୁଇଁ ଗାଁରେ ନାଇଁ କରା। ତ ଗୋଟେ କଥା ଆଜ୍ଞା, ତ ଯାହା ହଉ ସେ କଥା ତ ଆପଣ କଳାକାର କଥା, ମାନେ ଚାଲିଥିଲେ ଚାଲିଥିଲେ ସକାଲେ ବି ପାଇଯିବା। ଏମିତି ନାଟ କରି କରି ଯେନ୍ କଳା ଦେଖେଇ ଦଉଛନ୍ତି, ସକାଲେ ପାଇଯାଉଛେ। ତ ଆମର ଦର୍ଶକ ବନ୍ଧୁମାନ ଲାଗି ଗୋଟେ ସୁନ୍ଦର ଗୀତ ପଦେ ହେଇଯିବ ଆଜ୍ଞା। କହିଦେବି, ଫାର୍ଷ୍ଟ ଏଣ୍ଟ୍ରି ଗୀତ। ଆଜ୍ଞା। ସୁନେଲି ଖରାରେ ହସେ ଏଇ ଧରଣୀ, ଶାଗୁଆ ଶାଢ଼ୀର ପାଟ ପଣତ କାନି, ନୀଳ ନୀଳ ଆକାଶ, ମହ ମହ ସୁବାସ, ଘଣ୍ଟ ଶଙ୍ଖ ଜୟକାର ଶୁଭେ ପୁଣି, ସ୍ୱାଗତ ସଙ୍ଗୀତ ମଧୁର ବାଣୀ, ସ୍ୱାଗତ ସଙ୍ଗୀତ ମଧୁର ବାଣୀ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ଆମର ଚ୍ୟାନେଲ୍ ମାଧ୍ୟମରେ ଯାହା କିଛି କହିଲେ, ହଁ। ଆଉ ଦୁଇ ପଦ ଆପଣ। ଆର୍ ଆମେ ବି ଦର୍ଶକ ବନ୍ଧୁକୁ ଅନୁରୋଧ କରମୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, କମେଣ୍ଟ କରନ୍, ସେୟାର କରନ୍। ବହୁତ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଯେନ୍ ଆଜ୍ଞା କି ସେକେଣ୍ଡ ହିରୋ ଭୂମିକାରେ ଅଭିନୟ କରିଥିଲେ ଆଉ ତାଙ୍କର ଅଭିନୟ ଦେଖବାର୍ ଲାଗି ସତେ କି ସତେ ଆଜି ଆମେ ତିନିଟା ୟୁଟ୍ୟୁବର ଥିଲୁ, କିନ୍ତୁ ଆମେ ସେ ଜାଗାରେ ଛଅଟା ୟୁଟ୍ୟୁବର ହେଇଯାଇଛନ୍। ତାଙ୍କର ଅଭିନୟକେ ସୁଟିଂ କରବାର୍ ଲାଗି, ତାଙ୍କର ଅଭିନୟକେ ଦେଖବାର୍ ଲାଗି ଏତେ ଦୂରରେ ଦର୍ଶକମାନେ, ଭକ୍ତମାନେ, ଯେନ୍କି ମାନେ କଳା ପ୍ରେମୀମାନେ ଯେନ୍ ଥିଲେ, ଆଉ ମିର୍ଜାପୁର ଗାଁରେ ତ କଳା ଗାଁ ଗୁଟେ, କଳାକାର ଗାଁ ଗୁଟେ, ଆଉ ତାଙ୍କର ଗାଁରେ ବି କେନ୍ସି ଲୋକ୍ ବି ଚଲ୍ କି ହଲ୍ ନି ହେଇ, ଆଉ ତାଙ୍କର ଅଭିନୟ ସତରେ ନିଆରା, ଜୀବନ୍ତ ହଏ। ତ କେନ୍ଟା କି ବାୟା ଅଭିନୟ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେନ୍ ଆଜ୍ଞା। ମୋର୍ ନାଁ ହଉଛେ ରମେଶ ମାଝୀ। ଆଜ୍ଞା। ଆଉ ମୋର୍ ଗାଁ ହଉଛେ ଚୋରନିଦ୍ୱାର। ଆଜ୍ଞା। ଆଉ ଜିଲ୍ଲା ହଉଛେ କଳାହାଣ୍ଡି। ଆଜ୍ଞା, ଆଜ୍ଞା ସାର୍। ତ ଆପଣ ଇନେ ମାନେ ସେକେଣ୍ଡ ହିରୋ ଭୂମିକାରେ ଅଭିନୟ କରୁଛନ୍। ଆଜ୍ଞା। ତ ଆପଣ ସେ କଥା ଛାଡ଼ି ଦିଅନ୍ତୁ ଆଜ୍ଞା, ଆପଣ ଯେନ୍ ଅଭିନୟ ଯେନ୍ ପାଗଲ ରୋଲଟା କରିଥିଲେ, ସେ ପାଗଲ ରୋଲକେ ଏତେ ସୁନ୍ଦରରେ ନିଆରା ଢଙ୍ଗରେ ମାନେ ଅବିକଲ ଯେନ୍ ଦେଖେଇ ଦଉଛନ୍, ଆଉ ଯେତେ ଦର୍ଶକକେ ମାନେ ଖୁସି ଲାଗୁଛେ, ମାନେ ଆପଣ ପ୍ୟାଥେଟିକ୍ ବି ଦେଖୁଛନ୍। ଆଉ ଜଣେ ମୁଇଁ ସୁଟିଂ କରିଥିଲି, ଆପଣଙ୍କର ଗୀତକେ ଗାଇକରି ସେ ଯେନ୍ କାନ୍ଦି ଦେଇଥିଲେ ଇନ୍ଦିଆରେ, ଆଉ ଯେତେ ହଉଥିଲେ ଆର୍ ନାଇଁ କହନ୍, ଆପଣ ଭିଡ଼ିଓ ମାଧ୍ୟମରେ ସେଟା ଦେଖିପାରିବେ, ଦର୍ଶକ ବନ୍ଧୁମାନେ ଦେଖିପାରିବେ। ତ କେନ୍ତା ଆପଣ ଅଭିନୟ ସେନ୍ତା ଶିଖିଲେ ଆଉ କଲେ? ନାଇଁ ଆଜ୍ଞା, ପ୍ରକୃତରେ ଗୋଟେ କଳାକାର ପେଣ୍ଡାଲ ବାହାରେ ଯେନ୍ଟା ଭାବସି, ସେଟା ନାଇଁ ହେଇପାରେ ଆଜ୍ଞା। ଭିତରକେ ଗଲା ପରେ, ପେଣ୍ଡାଲ ଭିତରକେ ଗଲା ପରେ ମେନ୍ ହେଲା ଆଗ ପ୍ରଥମେ ସାଉଣ୍ଡ। ସାଉଣ୍ଡ ସାଥ ଦେଲା, ଦୁଇ ନମ୍ବରରେ ଆମର୍ ମ୍ୟୁଜିକ୍ ସାଥ ଦେଲା ବେଲେ ନି କି ଆଜ୍ଞା, ଯେନ୍ତା ପରା ଲୋକ୍ ବି ଯେନ୍ ଜିନିଷ୍ କରବା ଲାଗି ଚାହେଁବା, ସେ ଜିନିଷ୍ ସେ ହେଇପାରବା। ସେଟା ହଉଛେ ମେନ୍ ହେଲା ନି କି ଫାର୍ଷ୍ଟରେ ସାଉଣ୍ଡ, ଦୁଇ ନମ୍ବରରେ ମ୍ୟୁଜିସିଆନ୍। ମ୍ୟୁଜିକ୍ ଯଦି ତମେ ଗୋଟେ ଡାଇଲଗ୍ କହେବ, ସେ ଜାଗାରେ ମ୍ୟୁଜିକ୍ ନି ପଡୁଥିବା, କିଛି ନି କରୁଥିବା, ଗୋଟେ ଗାନା ଗୋଟେ କହୁଥିବା, ମ୍ୟୁଜିକ୍ ଦୁସରା ଯାଉଥିବା ଆଉ ଗାନା ଦୁସରା ଯାଉଥିବା ବୋଲେ ତ ଭଲ୍ ନି ଲାଗେ। ଆଜ୍ଞା, ଆଜ୍ଞା। ମେନ୍ ଜିନିଷ୍ ହେଲା ନି କି କେନ୍ ଜିନିଷ୍ କରବି ବୋଲିକରି ଭାବି ନି ହେ, ପେଣ୍ଡାଲରେ ଏକା ସବୁ କିଛି ହେସି। ସବୁ ଜିନିଷ୍ ଯଦି ତାଲମେଲ ଠିକ୍ ହେଲା ମାନେ ଠିକ୍ ହେଲା ମାନେ ସେ ସିନ୍ଟା ହିଟ୍ ହେଇଗଲା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ପ୍ରାକ୍ଟିସ୍ କରବାର୍ ପାଗଲ ଲାଗି କେତେ ଦିନ ଖଣ୍ଡେ ଆପଣ ଟାଇମ୍? ନାଇଁ, ମୁଇଁ ଦିନେ ବି ପ୍ରାକ୍ଟିସ୍ ନି କଲାର ଦା। ଆଚ୍ଛା, ଆଚ୍ଛା। ଖାଲି ପେଣ୍ଡାଲରେ ଏକା। ଆଜ୍ଞା। ମୁଇଁ ଏନ୍ତି କରବି କି ହେନ୍ତି କରବି ବୋଲିକରି କେବେ ବି ନି ଭାବଲାର କି କେନ ବି ମୁଇଁ ମାନେ ପ୍ରାକ୍ଟିସ୍ ନି କଲାର କି ରିହର୍ସାଲ ନି କଲାର। ତ ଆମର ଦର୍ଶକ ବନ୍ଧୁମାନକେ ସେ ଗୀତ ଟିକେ ଶୁଣେଇ ଦିଅନ୍ତୁ। ସେଦିନ ଆଜି ବି ଗୋଟେ ଭକ୍ତ ଆସିଥିଲେ ଆଉ ସେ ଷ୍ଟେଜ୍ ସାଇଡ୍ ନେ କାନ୍ଦୁଥିଲେ। ସେନ୍ତି କେଁ? ଆପଣଙ୍କର ଗୀତକେ ଶୁଣିକରି। ଆଉ ଠିକ୍ ହେ। ଆପଣକେ ମଞ୍ଚକେ ଯାଇକରି ପାତ୍ ଧରି କରି ଜୁହାର କଲେ ସେ ଲୋକ ଏକା। ଠିକ୍ ହେ, ଠିକ୍ ହେ, ଠିକ୍ ହେ। ଆମର ହଁ, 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 ଆଜ୍ଞା। ହଁ, ଠିକ୍ ହେ। ଠିକ୍ ହେ, ଦର୍ଶକ ବନ୍ଧୁ, ତାହେଲେ ଯେନ୍ ଗୀତ ଲାଗି ଆମର୍ ଦାଦା ଫରମାଇଶ କରିଛନ୍, ସେ ଗୀତ ଟିକେ ଗାଇ ଦଉଛେଁ। ଆଜି ଖୋଜୁଛି ସାଥୀ ଜଣେ, ଆଜି ଖୋଜୁଛି ସାଥୀ ଜଣେ, ଆସ ମୋ ଅଞ୍ଜଳି ପ୍ରିୟା। ତୁମ ବିନା ଲୋ ସାଥୀ ମନ ମୋ ବୁଝେ ନା, ତୁମ ବିନା ଲୋ ସାଥୀ ବଞ୍ଚି ମୁଁ ପାରେ ନା। ଆଜି ଖୋଜୁଛି ସାଥୀ ତତେ, ଆଜି ଖୋଜୁଛି ସାଥୀ ତତେ, ଆସ ମୋ ମନ ମଇନା। ତୁମ ବିନା ଲୋ ସାଥୀ ମନ ମୋ ବୁଝେ ନା, ତୁମ ବିନା ଲୋ ସାଥୀ ମନ ମୋ ବୁଝେ ନା। ଆଜ୍ଞା, ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ଆମର ଦର୍ଶକମାନଙ୍କର ଆଖିର୍ ଲୁହରୁ ଗଡ଼ି ଯାଉଛେ ଏଇ ଗୀତଟା ଯେନ୍ ଗାଇ ଦେଇଛେ ଆମର ମଞ୍ଚ ଭିତରେ। ମୁଇଁ ସେ ଭିଜୁଆଲଟା ଆପଣ ରଖିଛେଁ, ଆଜ୍ଞା। ଆପଣ ଦେଖବେ। ଆଜ୍ଞା। ବେଲେ ଆର୍ ନାଇଁ କହନ୍ ନା ଆଜ୍ଞା, ଆପଣକେ ଯିକରି ପାତ୍ ଧରି କରି ସେ ଲୋକ୍ ଜୁହାର କରିଛେ ସାର୍। ଠିକ୍। ତ ଏଇଭଳି ଦର୍ଶକକେ ଆପଣ ମାନେ ପ୍ୟାଥେଟିକ୍ରେ ହସ କାନ୍ଦରେ ପୁରା ଖୁସ୍ କରି ଦଉଛନ୍। ଆଉ ମାନେ କାନ୍ଦବା ଲଗେ କାନ୍ଦୁଥିବେ, ଯେନ୍ଟା ଆପଣ ପାଗଲ ରୋଲ୍ କଲେ ବି ବହୁତ ଦୁଃଖ ଲାଗଲା ଆଜ୍ଞା। ଆମକେ ବି ଟିକେ, ଆମେ ବି ମାନେ ସବୁ ୟୁଟ୍ୟୁବ୍ ଜାଗା ଯାଇକରି ନାଇଁ ଆଜ୍ଞା, ଆମକେ ବୋଲେ କାରଣ କେନ୍ଟା କି ଗୋଟେ ଲୋକ୍ ପରିସ୍ଥିତିକେ ବିଚାର କରି ପାରବା, ଏବେ ଧରି ନିଅ ଆଜ୍ଞା, ଆଜିକାଲି ଗୁଟେ ଉଦାହରଣ ସ୍ୱରୂପରେ ମୁଇଁ କହେସିଁ, ପଇସା ସମସ୍ତଙ୍କର ସମାନ ଏ। ତମରନୁ ଉଧାର ନେବି ଆଜ୍ଞା, ମୁଇଁ ଠକିଦେବି। ତମକେ ଜରାଲେ କେନ୍ତା ଲାଗ୍ସି? ମକେ ବି ତ ଜରାଲେ ହେନ୍ତା ଲାଗ୍ବା ନା। ଆଜ୍ଞା। ଗୁଟେ ଜିନିଷ୍କେ ଭାବବାକେ ଗଲା ପରେ ନି କି ଗୁଟେ ଲୋକ୍ ପାଗଲ ହେଲେ ତାର୍ ପରିସ୍ଥିତି କେନ୍ତା ଅଛେ, ଏବେ କାର୍ ପରିବାର ଭିତରେ ଯଦି କିଏ ଯଦି ପାଗଲ ହେଇଛେ, ସେ ଏକା ଜାନିପାରବା। ସେ ଏକା ଜାନିପାରବା ଯେ ପ୍ରକୃତରେ ନିଜର ଲୋକ୍କେ କେନ୍ତା ଦୁଃଖ ଲାଗ୍ସି। ଯେ ଯଦି ସେ ଭିତରେ ସମିଯିବା, ତାକେ ହିଁ ଦୁଃଖ ଲାଗ୍ବା ଆଜ୍ଞା, ନାଇଁ ହେଲେ ଦୁଃଖ ନାଇଁ ଲାଗେ। ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ଏନ୍ତି ଆପଣ କଲା ଦେଖଉଛନ୍। ଆଜ୍ଞା। ଆଉ ଦର୍ଶକକେ ନୂଆ ନୂଆ ମାଧ୍ୟମରେ ଯେନ୍ ଦେଖଉଛନ୍। ଆଜ୍ଞା। ଆଉ ଆପଣ ତିନିଟା ୟୁଟ୍ୟୁବର ଥିଲେ, ଛଅଟା ୟୁଟ୍ୟୁବର ଥିଲେ। ହଇ। ମାନେ ଅଧା ରାତି, ଅଧା ରାତିରେ ସେମାନେ ଆସଲେ। କାଏଁ କରି ଆସବେ? ଆପଣଙ୍କର ସିନ୍ ଲାଗି ଏକା। ଆଜ୍ଞା, ଆଜ୍ଞା, ଆଜ୍ଞା। ଏଭଳି ଆସୁଛନ୍ ଆଉ ଆପଣ ଆଗକେ ବି ସମସ୍ତଙ୍କର କଳାକାର ଭାଇମାନେ ଯଦି ଆମର୍ ସାଙ୍ଗରେ ଚାଲୁଥିବେ, ଆର୍ ନୂଆ ନୂଆ କଳାକାର ଭାଇମାନେ ଆସବେ, ଆମକେ ନେଇ ଦାଦା ଚାଲ ଆଗକେ ଚାଲୁଥୁଁ ବୋଇଲେ ଆଗକେ ଚାଲୁଥିମୁ ଦାଦା। ଆହୁରି ଆମର୍ ଦର୍ଶକ ବନ୍ଧୁମାନେ ଯଦି ଏମିତି ଦେଖବାର୍ ଲାଗି ଆମକେ ଚାହୁଁଥିବେ ବୋଇଲେ ନିହାତି ଆମେ କିଛି ଦିନ ଆରି ଚାଲମୁ ବୋଲି ଆଶା ଅଛି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଆମର୍ ସମ୍ମୁଖରେ ଅଛନ୍ ଯେନ୍ କି ଆମର୍ ଯେନ୍ ମ୍ୟୁଜିକ୍ ସେଣ୍ଟର ତାବଲିଷ୍ଟ, ଯେନ୍ଟା କି ନାଲ ବାଦକ ଆଜ୍ଞା। ଆଉ ସେ ଆଜ୍ଞା ମାନଙ୍କର ତ ବହୁତ ମେହନତ। ସେ ଆଜ୍ଞା ଚାର୍ ହାତ ଗୋଡ଼ ମାନେ ବସିକରି ଏକା ଠକୁଥିବ ନା ଯେ ବାହାରଲେ ବି। ଆଉ ବାକି ଆକ୍ଟର ମାନକେ କି ଆଉ ଅନ୍ୟ ଲୋକ୍ ଟିକେ ରେଷ୍ଟ ବି ନେଇ ପାରୁଛନ୍, ଆସିକି ଅଣ୍ଟା ବି ଛାଟ କରି ପାରୁଛନ୍। ତ ସେ ଆଜ୍ଞାଙ୍କ ଠାରୁ ବୁଝମା ତାଙ୍କର ପରିଚୟ ଟିକେ। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କ ପରିଚୟ ଟିକେ ଦିଅନ୍ତୁ ସାର୍। ପରିଚୟ ହଉଛି, ମୋର୍ ନାଁ ଅଶୋକ କର ଆଜ୍ଞା। ଗାଁ ହଉଛି କୋଟାଗାଁ, କଲମପୁର ବ୍ଲକ। ଆପଣ ଏଇ ଯେନ୍ ତାବଲା କି ମାନେ ବଜାବୁଜି କରୁଛନ୍ ନାଲ, କେତେ ବର୍ଷ ଖଣ୍ଡେ ହେଲା ଆପଣକେ? ବଜାବାଟା ବେଲେ ଆଜ୍ଞା, ବେଲେ ବାହାରେ ନାଟରେ ବୁଲବାଟା ବେଲେ 2002ରୁ ଆଜ୍ଞା। ସାର୍। 2002ରୁ ତାମାନେ ମାନେ ଆଜି 23 ବର୍ଷ। ହଁ, 23 ବର୍ଷ ହେଇଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ପୌରାଣିକ ନାଟରେ ବଜେଇଛନ୍ ଆପଣ? ପୌରାଣିକରେ ବି ବଜେଇଛେଁ। ଆଜ୍ଞା। ଏବେ 2012-13ରେ ସିନା ପ୍ୟାଡ଼୍ ମାନେ ଆସିଛେ ଆଜ୍ଞା। ପୌରାଣିକରେ ବେଲେ ତ ବହୁତ ପୌରାଣିକ। ଆଗେ ଆମର୍ କୋଟା ଗାଁରେ ଥିଲା ମହାଦାନୀ କର୍ଣ୍ଣ। ଆଜ୍ଞା। ତାପରେ ଆମର୍ ବୋଡେନରେ ଯେନ୍ଟା କି ମୁକ୍ତାମାଲା ହରଣ, ନାଇଁ, ମୁକ୍ତାମାଲା ହରଣ ଆମ ନାରାୟଣ ମାଝୀ, ଯେନ୍ଟା କି ବୋଡେନର ସେ ଆଜ୍ଞା, ତାଙ୍କର୍ ପୁରାଣରେ କିଛି ହେଲେ ବୋଲି 4 ବର୍ଷ ଖଣ୍ଡେ ସେଟା ବଜେଇଥିଲୁ ନା। ଆର୍ ତାପରେ ସେଟା କି ସତୀ ସାବିତ୍ରୀର ସତୀ ବେଶ, ତାପରେ କାଳ୍ପନିକ ଝିଅ ଆକ୍ଟର ଆଣିକରି କରାହେଲା। ତାର୍ ଆଗେ ଆଗେ ବହୁତ ପୁରାଣିକରେ ବଜେଇଛେଁ ଆଜ୍ଞା। ତ ଆଗେ ଯେନ୍ ବଜଉଥିଲେ ଆଜ୍ଞା, ଆପଣ ଆଗେ ଢୋଲକି ବଜଉଥିଲେ, ନାଲ, ମାନେ ନାଲ ଆଉ ପେଡ଼, ଇ କାଣା ପେଡ଼, ଆମର ଟାଙ୍ଗୁ, ଟାଙ୍ଗୁ ବଜଉଛନ୍ ନା? ଝୁମକା ବି ଥିଲା, ଟାମୁକୁଡ଼ ବି ଥିଲା। ହଁ। ତ ସେ ସମୟରେ ଭଲ୍ କି ଏବର୍ ସମୟରେ ଯେନ୍ଟା ମାନେ ଡିସ୍ ଡାସ୍ ଭୁସ୍ ଭାସ୍ ଯେନ୍ଟା ହଉଛେ, ଅର୍ଗାନ ପେଡ଼ ହଉଛେ, ଇ ଭିତରେ? ଏବେ ଟିକେ ଭଲ୍ ହଉଛେ ଆଜ୍ଞା, ସବୁ ଟିକେ ରେଷ୍ଟ ମିଲୁଛେ କି ନା? ହଁ, ନିଜକେ ଟିକେ ରେଷ୍ଟ ମିଲୁଛେ ଆର୍ ସବୁ ଟିକେ ଡିଜିଟାଲ ହେଲା, ଆଉ ଦର୍ଶକଙ୍କର ଆବଶ୍ୟକତାକେ ନି କରି ଏକା ଆମେ କଳାକାର ତାର୍ ମାନେ ଅପଡେଟ୍ ହେବାକେ ପଡୁଛେ ନା। ଆଜ୍ଞା। ତ ଯୁଗ ଦିନକେ ଦିନ ଟିକେ ପରିବର୍ତ୍ତନ ହଉଛେ, ପରିବର୍ତ୍ତନ ହେବାର୍ ଲାଗି ଏକା ସବୁ କିଛି ପରିବର୍ତ୍ତନ ହେବାକେ ଚାଲିଛେ ଆଉ। ତ ଏଇ ବର୍ଷ ତ ଆପଣ ଆମର ଲଛିପୁର ନାଟକରେ ଅଛୁ, ଗତ ବର୍ଷ ବି ଥିଲେ। ଆଜ୍ଞା। ତ ଗତ ବର୍ଷ 190 କି 92 ପ୍ରୋଗ୍ରାମ ହେଇଥିଲା। ଆଜ୍ଞା। ତ ଆପଣ ମାନେ କେତେ ଆଣ୍ଟି ଖୁଟିରେ ବଜେଇଲେ, ନିତ୍ ସେ ଲାଗେ, କାଣା ସେ ଆପଣଙ୍କରଟା ମାନେ କଣ୍ଟିନ୍ୟୁ ଆପଣଙ୍କର? କଣ୍ଟିନ୍ୟୁ ପ୍ରାୟ ଅଧିକା ଥିଲା ଆଜ୍ଞା। ମାଧ୍ୟମରେ ସେଟା ବଜାଲେ ଗତ ବର୍ଷ? ସେଟା ନାଇଁ, କିଛି ଅସୁବିଧା ନାଇଁ ହି, ପୁରା ଭଲ୍ ଆକାରେ ବଜେଇଲୁ। କିଛି କାହାକେ ବି କେନ୍ କଳାକାରକେ ବି ଜର୍ କି ଏଟା କିଛି ଦେହ ଖରାପ ଅସୁସ୍ଥ କିଛି ନାଇଁ ହି ଆଜ୍ଞା। ପୁରା ସୁନ୍ଦର ଭାବରେ ମା ଠାକୁରାଣୀଙ୍କର ଆଶୀର୍ବାଦରୁ କାହାକେ କିଛି ଅସୁବିଧା ନାଇଁ ହି, ଆରାମସେ ପୁରା ଠିକ୍ ଆକାରେ ବଜେଇଲୁ। ଇ ବର୍ଷ ବି କଣ୍ଟିନ୍ୟୁ ଆଜ୍ଞା। ଦେଖନ୍, ଗଣେଶ ପୂଜାରୁ ଆମର ଯେନ୍ଟା କି ପୁରା କଣ୍ଟିନ୍ୟୁ ଅଛେ, କେନ୍ କଳାକାର ବି କିଛି ଅସୁବିଧା ନାଇଁ ହି, କି କାହାକେ ବି ଆମେ ବାହାରିଆ କଳାକାରକେ ଆଣିକରି ଟିକେ ସାହାଯ୍ୟ କର ବୋଲି ବି ନାଇଁ କହି କି ନାଇଁ ଡାକି ବୋଲନ୍ ତ ଆରାମସେ ଠିକ୍ ଠାକ୍ ଆକା ପୁରା ଚାଲିଛେ। ଆପଣ ସେନେ ନାଲ ବଜାସନ୍ ଆଉ କେତେବେଲେ ଶେଷ, କେତେ ବଜା ପଡୁଛି ଆପଣଙ୍କର ଶୋଇବା ସମୟ? ଶୋଇବାଟା ତ ଆଜ୍ଞା ବେଲେ ଦେଖନ୍, ଇ ଆମେ ପ୍ରୋଗ୍ରାମ ତ କଣ୍ଟିନ୍ୟୁ କରୁଛୁଁ, କଣ୍ଟିନ୍ୟୁ କରଲା ଭିତରେ ତାମାନେ ସେ ଅନ୍ୟ ଗାଁକେ ରନିଂରେ ଯାଉଛୁଁ, ରନିଂରେ ଗଲା ବେଲେ 11-12 ବାଜି ଯାଉଛେ। 11-12 ବାଜଲା ବେଲେ ଆଜ୍ଞା ହେ ଗାଡ଼ିରେ ଛନେ ଯାହା କିଛି ଝୁମି ଝୁମା ହଉଛେ, ଆଉ ତାପରେ ଖାନା ଦଉଛନ୍, ତାମାନେ ଏଟା ମଧ୍ୟାହ୍ନ ଭୋଜନଟା 1, 2ଟାରେ। 1, 2ଟାରେ, ତେନକେ ସେନୁ ଶୋଇଛୁଁ ଆଜ୍ଞା 7 ବଜା ପତେ। ଆଉ 7 ବଜା ଉଠିକରି 7, 8 ହଏ, ତେନକେ ସେ 7 ବାଜଲା ବେଲେ ଆମେ ଉଠେଇ ଦେଲା ବେଲେ ଆମର ସେ ବନ୍ଦ ଆଡ଼େ ଯିମୁ, ନିତ୍ୟକର୍ମ ଏଟା କରି କରି ଆସିକରି ଖାନା ଖାଇ କରି। ଆଉ ଗୋଟେ କଥା, ଆପଣ ତ ତିନିଟା କି ମାନେ ସବୁ ସମସ୍ତେ ପେଡ଼୍ ବାଲା, ଯେନ୍ଟା କି କିବୋର୍ଡ ମାଷ୍ଟର, ଆଉ ଆପଣ ନାଲ ବାଦକ। ଯଦି ମାନେ ତିନ୍ କେ ତିନ୍ ପରସ୍ପର ପ୍ରତ୍ୟେକ ପ୍ରୋଗ୍ରାମ ନେ ବଜେଇ କରି ଆସନ୍। ଯଦି କେନ୍ ଭାଗ୍ୟବଶତଃ ଜଣେ ଲୋକ୍ ଯଦି ଗୋଟେ ଦିନ ନି ଆସିକରି ଅନ୍ୟ ମାନେ ଅର୍ଗାନ୍‌କେ ଅଲଗା ପେଡ୍ ବାଲା ଗୋଟେ ଆସଲେ କେନ୍ତା ହେସି ଟିକେ? ଟିକେ ଆମକେ ଟିକେ ଯିଏ ବି ଯଦି କରି ଆମର ଅତିଥି, ଆମର ମ୍ୟୁଜିସିଆନ୍ ଯଦି ଆସଲେ ବେଲେ, ତାଙ୍କେ ଟିକେ ଆମର ଉପରେ ଦୁଇ ଲୋକ, ଗୋଟେ ଲୋକ ଯଦି ଏଇଟା ଆବସେଣ୍ଟ ହେଲେ ଆମର ଉପରେ ଟିକେ ବହୁତ ଟିକେ ମୁଡ୍‌ରେ ଟିକେ ଟେନସନ୍ ଥିସି। ଆଉ ମନେକର କିବୋର୍ଡ ବାଲା ଯଦି ନେଇ ଆସଲେ ନା, କିବୋର୍ଡ ବାଲା ଯଦି ନେଇ ଆସଲେ ବେଲେ ଆମେ ସେଟା ସିନ୍ ଚାର୍ଟ ଆକାରେ ସେଟା କହି କାଗଜରେ ଲେଖିଦେମୁ ଯେ ଅମକା ଟାଇମ୍‌ରେ ଅମକା ଏଣ୍ଟ୍ରି ହେବା ଆଉ ଅମକା ଗୀତ ମାନେ ବଜା ବୋଲିକରି ପେପର ଗୁଟରେ ଲେଖି ଦେଇକରି ଏଟା କାମ କରନ୍ ବୋଲିକରି ତାର ମାନେ ସେ ଗୀତ ମାନେ ଦେଲା ବେଲେ ସେନ୍ତା ଟିକେ ଏଟା ଚଲେଇସୁଁ ଆଉ ମ୍ୟାନେଜ୍ କରବାର୍ ପଡ଼୍ସି ଆଜ୍ଞା, ଦିନେ। ବହୁତ ଧନ୍ୟବାଦ। ସୁବିଧା ଅସୁବିଧା। ଆଜ୍ଞା, ଖୁସି। ଆଉ ଗୋଟେ କଥା, ଆପଣ ସମ୍ବଲପୁରୀ ବାଜା, ଯେନ୍ଟା ହିନ୍ଦୀ ସୁରରେ ବାଜା ବଜାସନ୍, ଆଜ୍ଞା। ଏବେ ନା ମାନେ ଆମର୍ ଚମ୍ପୁ ଛାନ୍ଦରେ ବି ଆପଣଙ୍କର ଯେନ୍, ଆଜ୍ଞା, ଟାପା ପଡ଼ବା। ଆଜ୍ଞା। ଆଉ ତାର୍ ହିପାସେ ବର୍ତ୍ତମାନ ଏବେ ଗୋଟେ ବୀରବାଦ୍ୟ, ଆଜ୍ଞା, ପୌରାଣିକ ମତରେ ଗୋଟେ ଯେନ୍ ବଜାସନ୍, ଆଜ୍ଞା, ଆଜ୍ଞା, ଲାଷ୍ଟ ଆଡ଼େ, ଆଜ୍ଞା, କି ଯାହା ଯୁଦ୍ଧ ହେବା ସମୟରେ, ହଁ, ହଁ, ହଁ। ତ କେନ୍ ବାଜା ଆପଣଙ୍କୁ ବେଶୀ କରି ମଜା ଲାଗ୍ସି? ସମ୍ବଲପୁରୀ ବାଦ୍ୟ, ଆଜ୍ଞା, କ୍ଲାସିକାଲ? ନାଇଁ, ମୋକେ କ୍ଲାସିକାଲ ବାଦ୍ୟ, ଆଗେ ପୌରାଣିକ ନାଟ ମାନେ କରୁଥିଲୁ, କ୍ଲାସିକାଲ ମାନେ ପ୍ୟାଥେଟିକ୍ ଟାଇମ୍‌ରେ ଏଇଟା ବଜାବି ଲାଗି ମୋକେ ବହୁତ ଭଲ୍ ଲାଗ୍ସି। ଏବେ ବି? ଆଉ ଏବେ ବି ଭଲ୍ ଲାଗ୍ସି, କିନ୍ତୁ ଏବେ ବର୍ତ୍ତମାନର ଏଇଟା ମାନକେ ନାଟ ମାନକେ ଟିକେ ହେ ଗୀତ ମାନେ ହେ ସ୍ୱର ମାନେ ଟିକେ ନେଇ ନା। କିନ୍ତୁ ପ୍ରାୟ ଆମର ବାପା ବି ଜଣେ କଳାକାର, ସେ ବି ବଜଉଥିଲେ, କାକା ବି ବଜଉଥିଲେ, ତାଙ୍କରନୁ କିଛି କିଛି। ଆଜ୍ଞା, ଭାଇ ବି ବଜଉଛନ୍। ତାଙ୍କରନୁ ବହୁତ ସେମାନେ କାକା ବାପା ମାନେ ବହୁତ ସୁନ୍ଦର ତବଲିଷ୍ଟ ମାନେ, ସେମାନେ ତାଙ୍କରନୁ ଯାହା ଶିଖିଛୁଁ। ଆଉ ବହୁତ ସୁନ୍ଦର ତାର ମାନେ ବେଲେ ପ୍ୟାଥେଟିକ୍‌ରେ ଆମର ଏଇଟା ମାନକେ କ୍ଲାସିକାଲରେ ଟିକେ ମକେ ବହୁତ ବଜାବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ, ଆଜ୍ଞା, ଏମିତି ଆପଣଙ୍କର କଳା ବି ଆଗକେ ଏମିତି ବଢ଼ୁଥାଉ, ଅନେକ ଗାଁକେ ଯାଇକରି ଆପଣ କଳା ଦେଖାହନ୍। ଆଜ୍ଞା। ଆଉ ଆମର ଯେନ୍ ମା ଠାକୁରାଣୀ ନାଟ୍ୟ ଅନୁଷ୍ଠାନ, ଆଜ୍ଞା, ଲଛିପୁର, ଆଜ୍ଞା, ନାଟକରେ ଯେନ୍ ଅଛନ୍, ଆଜ୍ଞା, ଏମିତି ଆପଣ ଆଉ ଅନେକ ଦିନ ବି ଆପଣଙ୍କର ତାଲମେଲ ଯେତେ ଦିନ ପର୍ଯ୍ୟନ୍ତ ଥିବା, ଆଜ୍ଞା, ସେ ଦିନ ପର୍ଯ୍ୟନ୍ତ ସେନେ କଳା ଦେଖାଅନ୍, ସେ, ଆଜ୍ଞା, ଜାଗା ନେଲେ ବି ଆଉ ଅନ୍ୟ ଜାଗାରେ ବି କଳା ଦେଖାବେ ଆଜ୍ଞା। ଆଜ୍ଞା। ତ ଏତ୍କି ମୁଇଁ କହୁଛେ ଆଜ୍ଞା। ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ସବୁ ଦର୍ଶକ ବନ୍ଧୁକେ କହିମୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ସେୟାର କରବେ, ଲାଇକ୍ କରବେ। ଆଉ ଆପଣମାନଙ୍କର ଆଶୀର୍ବାଦ, ଦର୍ଶକ ବନ୍ଧୁମାନଙ୍କର ଆଶୀର୍ବାଦ ଆମର କଳାକାର ଉପରେ ସବୁଦିନ ଲାଗିଥାଉ, ଏତ୍କି କହିକରି ନମସ୍କାର ଦର୍ଶକ ବନ୍ଧୁ।